ଘର୍ ଭିତରୁ ମିଲିଥିଲା ତିନ୍ ଜଣକର୍ ମଲା ଦେହେ। କିଏ ମାରଲା ଏମାନଙ୍କୁ? କାଁ କରି ମାରଲା? ନାଇଁ ପଡ଼ଲା କିଛି ଜନା। ଗଲା 18 ତାରିଖ ଦିନ ଇ ଘଟଣା ଘଟିଥିବା ବେଲକେ ଆଜକେ 2 ସପ୍ତାହନୁ ଅଧିକା ଦିନ ହେଇଗଲାନ, ହେଲେ ପୁଲିସ ଇ ଘଟଣାର ପର୍ଦାଫାଶ କରି ନୁ ହେଇପାରେ। ବହୁ ଚର୍ଚ୍ଚିତ ବରଗଡ଼ ଜିଲ୍ଲା ଭେଡ଼େନ ଥାନା ଆଖପୁଟା ଗାଁର ଘଟଣାର କେବେ ହେବା ଖୁଲାସା? ଜୁହାର, ବରଗଡ଼ ଟିଭିକେ ଆପଣମାନକୁ ସ୍ୱାଗତ। ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ଆପଣ ଯଦି ଫେସବୁକ୍ ଦେଖୁଛନ୍, ଆମର ଫେସବୁକ୍ ପେଜ୍କେ ଫଲୋ କରୁନ୍ ଆଉ ଦେଖୁନ୍ ବରଗଡ଼ ଜିଲ୍ଲାର ଟିକନିକ ଖବର। ବରଗଡ଼ ଜିଲ୍ଲା ଭେଡ଼େନ ଥାନା ଆଖପୁଟା ଗାଁର 60 ବର୍ଷିଆ ଟଙ୍କଧର ସାହୁ ଆର୍ ତାଙ୍କର୍ ଦୁହି ସ୍ତ୍ରୀଙ୍କର ମଲା ଦେହେ କ୍ଷତ ବିକ୍ଷତ ଅବସ୍ଥାନେ ଘର୍ ଭିତରୁ ପଡ଼ି ରହିଥିବାର ପୁଲିସ ଖବର ପାଇକରି ଘଟଣା ଜାଗାକେ ପହଞ୍ଚିଥିଲା ଆଉ ମଲା ଦେହକେ ଜବତ କରବାର ସାଙ୍ଗେ ଇନଭେଷ୍ଟିଗେସନ ଆରମ୍ଭ କରିଥିଲା। ଡଗ୍ ସ୍କ୍ୱାଡ୍ ମାଧ୍ୟମରେ ପୁଲିସ ଟଙ୍କଧର ସାହୁଙ୍କର ଘର୍ ପଛାଡ଼ର କେନାଲ ଭିତରୁ ଗୁଟେ କୁଏଡ଼କେ ଜବତ ବି କରିଥିଲା। ପୁଲିସ ହତ୍ୟା ସନ୍ଦେହ କରି ଇନଭେଷ୍ଟିଗେସନ ଆରମ୍ଭ କରିଥିବା ବେଲକେ ଘଟଣାର ପର୍ଦାଫାଶ କରି ନୁ ହେଇପାରେ। ଯଦି ଇଟା ହତ୍ୟା, କିଏ ଆର୍ କାଏଁଥିର୍ ଲାଗି ହତ୍ୟା କଲା, ସେଟା ଇହାଦେ ସମକ୍ରିର ମନ ଭିତରେ ପ୍ରଶ୍ନବାଚୀ ହେଇକରି ରହିଯାଇଛେ। ଘଟଣାକେ 2 ସପ୍ତାହନୁ ଅଧିକା ସମୟ ହେଇଗଲାନ, ହେଲେ ପୁଲିସର ହାତ ଖାଲି ପଡ଼ିଛେ। କେବେ ଇ ଘଟଣାର ପର୍ଦାଫାଶ ହେବା, ପୁଲିସ ଇ ଘଟଣାରେ କେବେ ସଫଲ ହେବା, ସେଟା ସମୟ ହିଁ କହେବା। Bureau report, Bargarh TV. ଦେଖନ୍ତୁ, ବର୍ତ୍ତମାନ ମୁଁ ଗୋଟିଏ ଘଟଣା ବିଷୟରେ ଆପଣଙ୍କୁ ସ୍ପଷ୍ଟ କରିବା ପାଇଁ, ଯେଉଁ କଥା କୁହାଯାଉଛି ଯେ ବର୍ତ୍ତମାନ ପୋଲିସ ଭିତରକୁ ପ୍ରବେଶ କରିଛି ଏବଂ ତିନି ଜଣଙ୍କର ମୃତଦେହ ଏବଂ ସ୍ଥାନୀୟ ଲୋକେ ଦେଖିବାକୁ ପାଇଛନ୍ତି ଯେ ଝରକା ଦେଖିବାକୁ ପାଇଛନ୍ତି, ତିନି ଜଣ ପଡ଼ିଛନ୍ତି, କିନ୍ତୁ ଆତ୍ମହତ୍ୟା, ଏସଡିପିଓ ପହଞ୍ଚନ୍ତି, କିନ୍ତୁ କୌଣସି ପ୍ରତିକ୍ରିୟା ଦେବା ପାଇଁ ସେମାନେ ଚାହୁଁନାହାନ୍ତି, ଯେହେତୁ ବର୍ତ୍ତମାନ